ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ନମସ୍କାର। ବହୁତ ବହୁତ ସ୍ୱାଗତ ଆପଣମାନକେ ମୋର୍ ଚ୍ୟାନେଲ୍କେ। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେ, ଆଶା କରୁଛେ ଆପଣମାନେ ସମସ୍ତେ ଭଲରେ ଥିବେ। ତ ଦେଖନ୍, ଆଜି ହେଲା ଶନିବାର ଆଉ 17 ଅଗଷ୍ଟ ଆଜି। ତ ସକାଲେ ଚୋକେଲ୍ ବନେଇଥିଲି ଆଉ ନାସ୍ତାରେ ମୁଇଁ ବନେଇଥିଲି, ଚୋକେଲ୍ ବନେଇଥିଲି ଆଉ ଟମାଟର ଚଟନି ବନେଇଥିଲି। ଟମାଟର, ଧନିଆ ପତର, କଞ୍ଚା ମିର୍ଚା ଦେଇକରି ମୁଇଁ ଚଟନି ବନେଇ ଦେଇଥିଲି। ଇ ଦୁଇ ଜଣ ଖାଇକରି ଗଲେ। ତାରପରେ ବିନିକେ ଟିକେ ଟମାଟୋ ରାଇସ୍ କରିକି ଦେଇଥିଲି, ଯେନ୍ଟାକି ଟିକେ ବଲକା ହେଇଥିଲା, ସେଟା ସେ ଭାତ ସାଙ୍ଗେ ରଖିଦେଲି ଢାକି ଢୁକା କରି। ଭାତ ବି ଇଆଡ଼େ ବସେଇଦେଲିନ। ତାରପରେ ମୁଇଁ ନି ଖାଇଲା ତା, ମୁଇଁ ଖାଇବାର୍ ଲାଗି ବନଉଛେଁ ଟିକେ ଚାଏ। ଚାଏ ସାଙ୍ଗେ ଖାଇଲେ ମତେ ହିଁ ବହୁତ ହିଁ ଭଲ୍ ଲାଗ୍ସି। ଆଉ ମତେ ମାନେ ମୋର୍ ପସନ୍ଦର ଜିନିଷଟା ହେଟା। ଚାଏ ସାଙ୍ଗେ ମୁଇଁ ରୁଟି, ତାରପରେ ଚୋକେଲ୍ ଏଇ ସବୁ ଥିଲେ ମୁଇଁ ଚାଏ ସାଙ୍ଗେ ହିଁ ଖାଇସି, ମତେ ଭଲ୍ ଲାଗ୍ସି। ଚଟନି ଫଟନି ସାଙ୍ଗେ ଖାଇବାର୍ ଲାଗି ବିଲକୁଲ ବି ମନ୍ ନାଇଁ ଲାଗେ। ତ କିଏ ମାନେ ନାଇଁ ଖାଇଲାର୍ ସେମାନେ ଆସନ୍, ମୋର୍ ସାଙ୍ଗେ ଖାଇବେ। ତାରପରେ ଖାଇ ଖୁଆ ସାରଲି ଫ୍ରେଣ୍ଡ, ଖାଇବା ବେଲେ ଆଉ ଭିଡ଼ିଓ ନାଇଁ ବନେଇନ, କେତେ ହେଲେ ଏନେ ତେନେ କରି କରିକିରି ଭିଡ଼ିଓ ବନଉଥିବ। ତ ଖାଇ ଖୁଆ ସାରଲି, ତାରପରେ କପଡ଼ା ଟିକେ ଧୋଇକରି ରଖିଥିଲି, ସେଟା ମୁଇଁ ଶୁଖାବା ଲାଗି ନେଲି। ଦେଖନ୍ ଖରା କେତେ ଟାଇମ୍ ଫୁଟା ଖରା ଦେଇଛେ, ମାନେ କାଲି ବି ଏନ୍ତା ଖରା ହେଲା, ତାରପରେ 12 ବଜେ ହଠାତ୍ରେ ବର୍ଷା ପଡ଼ଲା। ତ ଆଜି ବି 12 ବାଜିଥିଲା, 12 ନାଇଁ ବାଜିଥି, ଏଟା 11:30 ହେଇଥିଲା ନା। ତ ଦେଖନ୍ ଖରା କେତେ ଦଉଛେ, ଟାଣ ଖରା ପୁରା ହଉଛେ, ସାଙ୍ଘାତିକ ଖରା। କେବେ ହେଲେ ବି ଅଗଷ୍ଟ ମାସରେ କି ଏନ୍ତା ଜୁନ୍, ଜୁଲାଇ, ଅଗଷ୍ଟ, ଜୁନ୍ ତ ନାଇଁ, ଜୁଲାଇ ଅଗଷ୍ଟ ମାସରେ ଏନ୍ତା ଖରା ମୁଇଁ ନାଇଁ ଦେଖିଥାଇ। ଏଟା ଫାର୍ଷ୍ଟ ଟାଇମ୍ ଏତେ ଖରା ଦେଖୁଛେଁ, କାଏଁ ନା ଆଗରେ ଆମେ ସ୍କୁଲ କଲେଜ ଯିବା ବେଲେ ବର୍ଷା ଝଡ଼ିଆ ଧରୁଥିଲା, ବର୍ଷା କଣ୍ଟିନ୍ୟୁ ବର୍ଷା ହଉଥିଲା, ଇନ ବି ବର୍ଷା ହଉଥିଲା। ବାକି ଇ ବର୍ଷ ବିଲକୁଲ ବର୍ଷା ନାଇଁ, କମ୍ ଅଛେ ବର୍ଷା। ଆଉ ଖରା ତ ପୁରା ଟାଇମ୍ ଫୁଟା ଖରା। ତ ଖାଇ ଖୁଆ ସାରଲି, କପଡ଼ା ବି ଶୁଖାଶୁଖି କରିଦେଲି। ତାରପରେ ଇଆଡ଼େ ମୁଇଁ କିଚେନ୍ ରୁମ୍କେ ଆସଲିନ। ଆଉ ଦେଖନ୍, ମୁଇଁ ବନଉଛେଁ, ପୋଟଲର ତରକାରୀ ବନଉଛେଁ। ଆଉ ଆଲୁ ଉଲା ନାଇନ, ଆଲୁ ଉଲା ଖତମ୍ ହେଇଯାଇଛେ। ଆଉ ଆଲୁ ବି ଇ ସପ୍ତାହରେ ନାଇଁ ଆନଲାର୍ ନା, ତ ହେଥିଲାଗି ଖାଲି ପୋଟଲକେ ମୁଇଁ ତରକାରୀ ବନେଇ ଦଉଛେଁ ଦେଖନ୍। ଆଉ ସିମ୍ପଲି ବନଉଛେଁ, ଗରମ ମସଲା ମସଲି ଦେଇକିନା, ଖାଲି ପିଆଜ ଲସୁନ ନାଇଁ ପକାବାର୍ ନା, ପିଆଜ ଲସୁନ ବିନା ବନଉଛେଁ। ଆଉ ଏଟା ଟିକେ ବାସ୍ନା ହଉଥିଲା, ତ ହେଥିଲାଗି ଟିକେ ଶୁଙ୍ଘିଥିଲି। ସକାଲେ ବାଟିଥିଲି ନା, ଧୁଆଧୁଇ କରିକି ରଖିଥିଲି, ଫିର୍ ବି ଟିକେ ଜଷ୍ଟ ବାସ୍ନା ହେଲା, ହେଥିଲାଗି ତାକେ ଆଉ ଥରେ ଟିକେ ଧୁଆଧୁଇ କରି କରି ହେନ ବାଟିଦେବି। ମୋର୍ ଛୋଟିଆ ଜାର୍ଟେ ଥିଲା, ଯେନ୍ଟା କି ଗ୍ରାଇଣ୍ଡର ଜାର୍ଟା, ସେଟା ଖରାପ ହେଇଗଲା, ହେଲାନ ଗୁଟେ ବେଶୀ ଦିନ ହେଇଗଲାନ, ସେଟା ଖରାପ ହେଇଗଲା। ଆଉ ଇ ମିଡ଼ିୟମ୍ ସାଇଜ୍ର ଜାର୍ ଯେନ୍ ଅଛେ, ସେନ ହିଁ ବାଟା ବଟି କରୁଛେଁ ମୁଇଁ। ଆଉ କାଣା କହିବି, ଅଧିକା ଟିକେ ହେଲେ ଯାଇକରି ବାଟି ହଉଛେ, ଆଉ ଛୋଟିଆ ଜାର୍ରେ ଅଳ୍ପ ଟିକେ ହେଲେ ବି ସେଟା ପିସି ଯାଉଥିଲା, ମସ୍ତ ହେଇଯାଉଥିଲା। ଏବେ ତ ଏଇ ବଡ଼ଟାରେ ନା ବହୁତ ମସଲା ଜମା କରବା ଲାଗି ପଡୁଛେ, ଆଉ ହେନ ମୁଇଁ ବାଟି ଦଉଛେଁ। ଛୋଟିଆଟା ଘିନି ଘିନି ହେଲେ କେତେ ଘିନବ? ଚାର୍ ପାଞ୍ଚଟା ହେଇଗଲାନ ଘିନି ଘିନି। ବାକି ସେଟା ଡେଲି ୟୁଜ୍ ହେସି କି ନାଇଁ, ହେଥିଲାଗି ଜଲ୍ଦି ଖରାପ ହେଇଗଲା। ଆଉ ଏଇଟା ହେତେ ୟୁଜ୍ ନାଇଁ ହୁଏନି କି, ହେଥିଲାଗି ଏଇଟା ଟିକେ ଚାଲିଛେ। ତ ଗରମ ମସଲା, ଗୁଟା ଗରମ ମସଲା ମାନେ ଦେଇ ଦଉଛେଁ, ଆଉ ସବୁ ଗରମ ମସଲା ସାଙ୍ଗେ ମିକ୍ସ କରିକି ଟମାଟର ଆଉ କଞ୍ଚା ମିର୍ଚା ଦେଇକରି ତାକେ ମୁଇଁ ପେଷ୍ଟ କରିଦେମି। ଇଆଡ଼େ ମୁଇଁ ପୋଟଲକେ ଭାଜବା ଲାଗି ଛାଡ଼ି ଦେଇଛେଁ, ନୁନ୍ ଟିକେ ଦେଇ ଦେଇଛେଁ, ହଳଦୀ ଗୁଣ୍ଡ ଟିକେ ଦେଇ ଦେଇଛେଁ, ଜଲ୍ଦି ଟିକେ ଭାଜି ହେଇଯିବା। ନୁନ୍ ଦେଲେ ଟିକେ ସ୍ମୁଥ୍ ହେଇଯିବା କେନ୍ତା, ଆଉ ଜଲ୍ଦି ସିଝବା ବି। ତ ତାର୍ ଭିତରେ ଭେଦବା ବି ନୁନ୍ଟା, ହେଥିଲାଗି ଭାଜବା ଲାଗି ଛାଡ଼ି ଦେଇଛେଁ ଫ୍ରେଣ୍ଡ। ଆଉ କାଣା କହିବି, ଆଜି ମୋର୍ ବିନିର୍ ସ୍କୁଲରେ PTM ଅଛେ, ମାନେ ପ୍ୟାରେଣ୍ଟସ୍ ଟିଚର୍ ମିଟିଂ ଅଛେ। ତ ନେଇ ଆସବୁ ବୋଲିକରି କହୁଥିଲା ବିନି, ମାନେ 2 ଦିନ ହେଲାନ ତାର୍ ପ୍ୟାରେଣ୍ଟସ୍ ଟିଚର୍ ମିଟିଂ ଅଛେ ବୋଲି ଜଣା ପଡ଼ଲା ଯେହେତୁ ସେ ନେଇ ଆସବୁ ମା ତୁଇ, କହିଦେସୁଁ ଇଟା ସେଟା ବୋଲିକରି ସେ କହୁଥିଲା। କାଏଁ ଯେ ନା, ଘରେ କାଣା କାଣା କରୁଛେ ନାଇଁ କରୁଛେ, ଇଟା କହିଦେବି ତ ଟିଚର୍କେ, ହେଟା କହିଦେବି ତ ଟିଚର୍କେ ବୋଲିକି ଡରାସି କେନ୍ତା, ଇ ସବୁ କହିଦେବୁ ବୋଲିକରି ସେ ଡରୁଥିଲା, ନେଇ ଆସବୁ ବୋଲି କହୁଥିଲା। ଦେଖମା, କାମ୍ କବାର୍ ସବୁ ସାରିକିରି ଯିବାର୍ ଅଛେ। ଆଉ ଫୁଲ୍ ଡେ ଯେହେତୁ ସ୍କୁଲ୍ ଅଛେ, ତ ଉପରବେଲା ଅଛେ ସେ ସବୁ, ପ୍ୟାରେଣ୍ଟସ୍ ଟିଚର୍ ମିଟିଂ ଉପରବେଲା ଅଛେ। ତ ଦେଖବି, ଖାଇ ଖୁଆ ସାରବି, ତାରପରେ ଖାନା ପିନା ସରଲେ, କାମ୍ କବାର୍ ସରବ, ଖାନା ପିନା ସରଲେ ଯିବି। ତ ଇମାନକେ ଯହ ବୋଲି କହିଲା କି ନାଇଁ, ଡ୍ୟୁଟି ନେ କାମ୍ ଅଛେ ଟିକେ, ମୁଇଁ ନାଇଁ ଯାଇପାରେ, ତମେ ଯହ ବୋଲିକରି କହିଛନ୍ ମତେ, ତ ଯିବା ଲାଗି ପଡ଼ବା ହିଁ ପଡ଼ବା। ଆଉ ହେ ସାଙ୍ଗେ ବିନିକେ ବି ନେଇକରି ଆସବି। ତ ଦେଖନ୍ ଫ୍ରେଣ୍ଡ, ସେନ ବନଉଛେଁ ମୁଇଁ କାଣା ସେଟା ପୋଟଲ୍ ବନେଇ ସାରଲି ନା, ମାନେ ବନେଇ ନାଇଁ ସାରଲାର୍ ତା, ସରାସରି ନାଇଁ ନା, ମାନେ ନାଇଁ ସରବାର୍ ତା, ସେଟା ଜଷ୍ଟ ଚାଲିଛେ ମିଡ଼ିୟମ୍ରେ, ମାନେ ଭଜା ଭୁଜି ଚାଲିଛେ, ଭାଜି ହଉଛେ। ଆଉ ଇଆଡ଼େ ମୁଇଁ କଦଲୀ ଦୁଇଟା, ମାନେ କଞ୍ଚା କଦଲୀ ଦୁଇଟା ଥିଲା, ସେଟାକେ ମୁଇଁ ଟିକେ ଚିପ୍ସ ବନାବି ବୋଲିକରି ଭାବଲି। ବାକି ପୋଟଲରେ ଯେହେତୁ ବହୁତ ସାରା ତେଲ୍ ହେଇଯାଇଛେ, ହେଥିଲାଗି ଆଉ ତେଲିଆଟା ଖାଇବା ଲାଗି ମନ୍ ନାଇଁ ଲାଗବାର୍। ଟିକେ ହାଲକା ତେଲ୍ ଖାଇବା ଲାଗି ମାନେ ଇଏ ଅଛେ, ତ ହେଥିଲାଗି ମୁଇଁ ସେଟାକେ ପୁରା ଚିପ୍ସ ଟାଇପ୍ ସାଇଜ୍ର କାଟି କୁଟା ଦେଇକରି ଏଇଟା କାଣା ସେଟା କଦଲୀକେ ଭାଜିଦେମି। ତ ଇଆଡ଼େ ମୁଇଁ ମସଲା କଷେଇ ଦଉଛେ ନା ଦେଖନ୍, ଆଉ ବାଟିଥିବା ମସଲା ସବୁ ପକେଇଦେଲି, ତାରପରେ ନୁନ୍ ପକେଇଦେଲି, ହଳଦୀ ଗୁଣ୍ଡ, ମିର୍ଚା ଗୁଣ୍ଡ ସବୁ ପକେଇ ଦେଇକି ତାକେ ଟିକେ ଭଲ୍ କରି କଷିଦେମା, ତାର୍ କଞ୍ଚା ବାସ୍ନାଟା ଯିବା। ତାରପରେ ଯାଇକି ପୋଟଲଟା ପକେଇଦେମି ଆଉ ଭଲ୍ କରି ତାକେ ମିକ୍ସ କରିଦେମି। ତ ଦେଖନ୍ ଫ୍ରେଣ୍ଡ, ଭାଜି ଭୁଜା ହେଇଗଲାନ। ଦେଲେ ଭଲ୍ ଲାଗ୍ସି ଦହି, ତାର୍ ପରେ ଆଲୁ ଉଲା ଟିକେ ଥିବା, ଆଉ ପିଆଜ୍ ଲସୁନ୍ କରିଥିଲେ ଆହୁରି ଭଲ୍ ଲାଗିଥିତା, କିନ୍ତୁ ପିଆଜ୍ ଲସୁନ୍ ଆଜି ନାଇଁ କରବାର୍ ନା, ଆମେ ଶନିବାର ଦିନ ପିଆଜ୍ ଲସୁନ୍ ନାଇଁ ଖାବାର୍। ତ ହେ ହିସାବରେ ସିମ୍ପଲ୍ ସିମ୍ପଲ୍ ବନଉଛେଁ। ତାର୍ ପରେ କଦଲୀ ଭଜା ଦେଖନ୍, କଦଲୀ ଭଜାଟା ସେ ମାନେ ପଛେ କଲି, ସେଟା ଯେ ହେଇଗଲା, ଆଉ ଏ ପୋଟଲଟା ନାଇଁ ହେବାର୍ ଜଲ୍ଦି। ତ ଲଞ୍ଚ ଲାଗି ତ ରେଡ଼ି ଚାଲିଛେ ମୋରଟା ପ୍ରିପାରେସନ୍। ବେଶୀ କିଛି ନାଇଁ କରବାର୍, ଯାହା କିଛି ବି ସିମ୍ପଲ୍ ସିମ୍ପଲ୍ ବନଉଛେଁ। ତ କଦଲୀ ଭଜା ହେଇଗଲା, ତାର୍ ପରେ ତାକେ ଢାକି ଢୁକା ଦେଲି, ଧନିଆ ପତର୍ ପକେଇ ଦେଇକି। ତାର୍ ପରେ ଇଆଡ଼େ ତରକାରୀ ବି ହେଇଗଲାନ। ତ ଧନିଆ ପତର୍ ପକେଇଦେମା, ତାର୍ ପରେ ତାକେ ଗ୍ୟାସ୍ ବନ୍ଦ କରିକି ତାର୍ ପରେ କାକୁଡ଼ି ଅଛେ, କାକୁଡ଼ି କାଟିକି ରଖବି। ହେଟା ତ ମୋର୍ ବିନିର୍ କଥା କହୁଥିଲି, ବିନି ଭଲ୍ ଭଲ୍ ଜିନିଷ୍ ନାଇଁ ଖାଏ, ଗାଜର୍ ନାଇଁ ଖାଏ, ବିଟରୁଟ୍ ନାଇଁ ଖାଏ, ଏନ୍ତା କାକୁଡ଼ି ନାଇଁ ଖାଏ। ଖା ବୋଲିକି ଜବରଦସ୍ତି କଲେ ଯାଇକରି ସେ ଭିତରେ ଭିତରେ, ମାନେ ସେ ମୂଷା ଖାଏସନ୍ ଯେ ହେନ୍ତା ଟାଇପ୍ର ଖାଏବା ସିଏ। ଆଉ ତାର୍ ଛିଲକା ଛିଲକି କିଛି ବି ନାଇଁ ଖାଏ। ବାକି ଛିଲକାରେ ଯେତେ ପ୍ରକାର ପ୍ରୋଟିନ୍, ଭିଟାମିନ୍ସ ଥିସି, ସେଟା ସେ ନାଇଁ ପାଏ ନା। ହେଥିଲାଗି କୌଣସି ଜିନିଷ କାହାକେ ବାଧ୍ୟ କରବାଟା ବି ବହୁତ ଇଏ ଆଏ ଯେ କେତେ କହେବ, ଯେତେ କହେଲେ ସେତେ ସେ ହେବା ଆଉ ମୁସ୍କିଲରେ ଶୁଣବା ଆଉ ଖାଏବା। ତ ଦେଖନ୍ ଫ୍ରେଣ୍ଡ, ଲଞ୍ଚ ଲାଗି ତ ପ୍ରିପାରେସନ୍ ହେଇଗଲା, ରେଡ଼ି ହେଇଗଲା ମୋର୍ ଲଞ୍ଚ। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ଆଫ୍ଟରନୁନ୍, ନମସ୍କାର। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ତ 1 ବାଜିଲାନ, ଖାନା ପିନା ତ ରେଡ଼ି କରିକି ରଖିଦେଲି, ମାନେ ରନ୍ଧାବଢ଼ା କରିକି ରଖିଦେଲି। ଆଉ ମୁଇଁ ଟିକେ ବସିଛେଁ, ମାନେ କେତେବେଲେ ଆସବେ କେଜାନେ। ଜଲ୍ଦି ଜଲ୍ଦି ବନେଇଥିଲେ ନା, ଲେଟ୍ କରି ଆଏସନ୍, ଆଉ ଲେଟ୍ରେ ଯଦି ହଉଥିବା ବୋଲେ ଜଲ୍ଦି ପଲେଇ ଆସନ୍। ତ ଠିକ୍ ଅଛେ ଫ୍ରେଣ୍ଡ, ପରେ ଭେଟ୍ ହଉଛେ ଆପଣମାନଙ୍କର ସାଙ୍ଗରେ। ତ ଫ୍ରେଣ୍ଡ, ରେଡ଼ି ହେଇଗଲିନ ଡ୍ରେସ୍ ପିନ୍ଧିକରି, ଆଉ ମୁଇଁ ଯାଉଛେଁ ବିନିକେ ଆଣବାର୍ ଲାଗି। ଆଉ ଇମାନେ କହେଲେ ତମେ ନେଇକି ପଲେଇ ଆସ, ମତେ ଟିକେ କାମ୍ ଅଛେ। ଇ ବାଲ୍ ଦେଖନ୍, ଉଠେଇ ହେଇଯାଇଛି ପୁରା। ମତେ କାମ୍ ଅଛେ ବୋଲିକିରି କହେଲେ, ମୁଇଁ ଯାଏସି ତାକେ ନେଇକରି ଆସବି। ନେଇକରି ଆସଲି ନା ସ୍କୁଲନୁ, ତାର୍ ମୁହଁକେ ଟିକେ ଦେଖନ୍ ଆପଣମାନେ। ତ ଫ୍ରେଣ୍ଡ, ମ୍ୟାଡ଼ାମକେ ନେଇକରି ଆସଲି, ବାଲ୍ ବୁଲା ସବୁ ଉଡ଼ି କରି ଝାକାସ୍ ହେଇଯାଇଛି, ମାନେ ଉଡ଼ି କରି ପୁରା କାଣା କହେବି ଆଉ, ମୁଣ୍ଡ ମୁଣ୍ଡା ଟିକେ ଛଡ଼େଇଥିଲେ ଏନ୍ତା ନ ହେସି। ଆଉ ମ୍ୟାଡ଼ାମର ଆଜି PTM ଥିଲା, ପ୍ୟାରେଣ୍ଟସ୍ ଟିଚର୍ ମିଟିଂ। ତ ସେ ଭାବୁଥିଲା କି କେହି ବି ନାଇଁ ଆସନ୍, ମୁଇଁ ବଞ୍ଚିଯିବି, ମାନେ ମୋର୍ କମ୍ପ୍ଲେନ୍ ବିଲକୁଲ ବି ନାଇଁ କରବେ ବୋଲିକରି। କିନ୍ତୁ ମୋର୍ ମନେ ତ ଖୁବ୍ ରାଗ୍ ଥିଲା ନା, ହେଥିଲାଗି ଗଲି। ମୁଇଁ ଟାଇମ୍ ଓଭର୍ ହେଲା ଗଲି, ଫିର୍ ବି ଚାଲିଥିଲା ମିଟିଂ। ଆଉ ମୁଇଁ ଯାହା କହିବାର୍ କଥା କହିଦେଲି, ମୋର୍ ମନଟା ଶାନ୍ତି ଲାଗଲା। ବାସ୍, ଦେଖନ୍ ବିନିର୍ ଚେହେରାକେ ଟିକେ ଦେଖନ୍। ବିନିର୍ ଚେହେରାକେ ଟିକେ ଦେଖନ୍, ଝକାସ୍, ଝକାସ୍, ଝକାସ୍। କହିଥିଲୁ ନା? ହଁ, ପ୍ଲିଜ୍ ଗୋ, ନାଇଁ ଆସବୁ ଗୋ, ପ୍ଲିଜ୍ ଗୋ, ଆମର୍ ସ୍କୁଲକେ ନାଇଁ ଆସବୁ। ଆଉ ଆଣି ଆସବୁ ଯେ, ବାକି ପ୍ୟାରେଣ୍ଟସ୍ ଟିଚର୍ ମିଟିଂ ଆଟେଣ୍ଡ କରବାର୍ ଲାଗି ନାଇଁ ଆସବୁ। ମିଟିଂରେ କିଏ ନାଇଁ ଆସନ୍। ହଉ, ହେନ୍ତି ବି କିଏ ବି ନାଇଁ ଆସନ୍ ମିଟିଂରେ। ଆର୍ ସବୁ କାଣା ସେଟା ଜଲ୍ଦି ଜଲ୍ଦି ଖତମ୍ ହେଇଯିବା। ଆଜି ମିଟିଂ ନାଇଁ ହେ ବୋଲିକିରି କହୁଥିଲା, ବାକି ହ୍ୱାଟ୍ସଆପ୍ରେ ତ ଛାଡ଼ିଛନ୍ ନା, ଆଜିକାଲି ତ ଅନଲାଇନ୍ ସବୁ କିଛି। ଯାଇଥିଲି, ନେଇ ଆସବୁ କହିଥିଲା। ତାର ବାପା ଯାଇଥିତେ ବୋଲେ ସେମାନେ ଗେଟ୍ରୁ ଏତାକେ ରିସିଭ୍ କରିକି ପଳେଇ ଆସିଥିତେ। ମୁଁ ଯାଇଥିଲି ଭିତରକେ, ଟିଚର୍ ସାଙ୍ଗେ ବି କଥାବାର୍ତ୍ତା କରି କରି ଆସିଛେଁ। ହେନ୍ତା ହେନ୍ତା। ଦେଖ, ଦେଖ, ଦେଖ। କମ୍ପ୍ଲେନ୍ ଯାହା ଦେବାର କଥା ଦେଇଛେଁ। ଆଉ ଦେଖାଯାଉ କେନ୍ତା ଚାଲିଛେ ଯେ ସବୁ। ବାପା ଆସିଲେ ଫିର୍ କହିବି। ତ ଠିକ୍ ଅଛେ ଫ୍ରେଣ୍ଡ, ମୁଇଁ ତ ଆସଲି, ଟାୟାର୍ଡ ଲାଗୁଛେ। ଟାୟାର୍ଡ ବୋଇଲେ କାଣା, ଗାଡ଼ିରେ ତ ଗଲି, ଗାଡ଼ିରେ ଆସଲି। ଆଉ ଏତାକେ ଖାନା ପିନା ଦେବି, ଆଉ ବର୍ତନ ଟିକେ ଅଛେ ଧୋଇବି। ମୁଇଁ ଆର୍ଛନେ ବର୍ତନ ନାଇଁ ଧୋଇ, ମହାଶୟ ଆସଲେ 2 ବଜେ। ଆଉ ଖାଇକରି ଯାଉ ଯାଉ ମୁଇଁ ଟିକେ ଅଧା ଘଣ୍ଟା ବସିଦେଲି, ଆଉ ବର୍ତନ ନାଇଁ ଧୋଇନ, ଇନ ପୁରା ପଡୁଛେ। ଆଉ ବର୍ତନ ଗିର୍ତନ ଟିକେ ଧୋଇବି, କପଡ଼ା ଲତା ସାଇଜ୍ କରବି, ତାରପରେ ଯାଇକିରି ଅନ୍ୟ କଥା।